ବିଜେପି ପାର୍ଟିର ନେତା ମାନେ କେନେ ଶୁଇଛ, ତମକେ ଲାଜ ଲାଗବାର କଥା। ଚାଷୀ ଏତ୍କି ବଡ଼ ତ ସାର୍, ଆଜି ପୁରା ଗୁଟେ ଏଖା ଟ୍ରକ୍ ଆସିଥିଲା ଆର୍ ବର୍ଷା ହେଇଛେ। ବର୍ତ୍ତମାନ ଇଟା ପୁରା 10-15 ପକେଟ୍ ଉଠେଇଛନ୍ ଆର୍ ବର୍ଷା ହେଇଛେ। ଏତିର୍ଟା ବି ଭିଜି ଯାଇଛେ ପୁରା। ଏତିର୍ଟା ମାନେ ଭିଜି କରି ପୁରା ଗଜା ହେଇଗଲାନ। ଇଟା ମାନେ আগরটা ମାନେ ଗଜା ଏଖା ହେଇଛେ। ସେ ଖାଉଟି କଲ୍ୟାଣ ମନ୍ତ୍ରୀ କେନ୍ ଆଡ଼େ ଗଲା, ସେ କୃଷି ମନ୍ତ୍ରୀ କେନ୍ ଆଡ଼େ ଗଲା, ସେ ଜିଲ୍ଲା ପ୍ରଶାସନ, ଇମାନେ ଖାଲି କହି କରି ଲୋକକେ ଭୁଆଁ ବୁଲାବାରଟା ଜାନିଛନ୍, ଲେକିନ୍ ସିରିୟସଲି କାମ କରବାରଟା ନି ନା। ଯେନ୍ତା ବିଜୟ ଥଲପତି ଭଲିଆ ସିରିୟସଲି କରବାର ଲିଡର ଏଖା ନି ନା। ସବୁ ପୁରା ଚମଚାଗିରି। ଆର୍ ଗୁଟେ ଇଟା ହେଇ ସାରଲା ପରେ ଜନତା भाड़ में जाओ ବାଲା ସଙ୍ଗ ସମାନ। ଲେକିନ୍ କିଷାନ ଯଦି ଷ୍ଟ୍ରାଇକ୍ କରିଦେବା କି ନି କରବା ଚାଷ ବେଲେ ପୁରା ଦେଶ ଭୁକେ ମରବା, ହେଟା ନି ଜାନବାର। ଅଲାଜୁକିଆ ସରକାର ଏଇଟା। କିଷାନକେ ଏଡ଼କେ ବଡ଼ ଚିନ୍ତାଧାରା ବେଲେ ନେକ୍ସଟ ଇଲେକ୍ସନରେ ଦେଖାଯିବା, ସେ ଲୋକକେ ତାକର ଔକାତ ଦେଖେଇଦେବେ, ମତ ଦେଇଦେବେ, ନିଜର ଦେଖେଇଦେବେ ଯେ ଆମେ ଗୋଟେ କାଣା କରିପାରମୁ ବୋଲି, ପବ୍ଲିକ ଡିସାଇଡ୍ କରବେ ସେଟା।